ହେଲୋ ସାଙ୍ଗମାନେ, ଜୁହାର, ଜୟ ମା ସମଲେଇ। ମୁଇଁ ସଙ୍ଗୀତା ଆପଣମାନଙ୍କର ଲାଗି ନେଇକରି ଆସିଛେ ଆଉ ଗୁଟେ ନୂଆ ଭିଡିଓଟେ। ଚାଲୁନ୍ ଯିମା, ଆମେ ଇ ଭିଡିଓରେ ବହୁତ ସୁନ୍ଦର ସୁନ୍ଦର ୟୁନିକ୍ ଡିଜାଇନ୍ କଲେକ୍ସନ୍, ସମ୍ବଲପୁରୀ ଶାଢ଼ୀ କଲେକ୍ସନ୍ ମାନେ ଦେଖମା। ଆଉ ଯେନ୍ ମାନଙ୍କୁ ବି ଶାଢ଼ୀ ପସନ୍ଦ ଲାଗୁଛେ, ମୁଇଁ ମୋର ହ୍ୱାଟ୍ସଆପ୍ ନମ୍ବର, କଣ୍ଟାକ୍ଟ ନମ୍ବର ଦୁଇ ନମ୍ବର ଶୋ କରିଦେଇଛେ। ଆପଣମାନେ ଶାଢ଼ୀ ସ୍କ୍ରିନସଟ୍ ଦେଇକି ଶାଢ଼ୀ ବୁକ୍ କରିପାରବେ। ଆଉ ଚାହିଁଲେ ବସ୍‌ର ସୁବିଧା ବି ଅଛେ, ଆପଣମାନେ ବସ୍‌ରେ ବି ଶାଢ଼ୀ ମଗେଇ ପାରବେ। ତ ଚାଲୁନ୍ ଭିଡିଓଟା ଷ୍ଟାର୍ଟ କର୍ମା। ଇଟା ଦେଖୁନ୍, ସିକ୍ସ ବର୍ଡର ଉପରେ double colour half half design ଉପରେ ଅଛେ, ଡିଜାଇନର ସପ୍ଟା ଶାଢ଼ୀଟେ ସିକ୍ସ ବର୍ଡର ଉପରେ ଆଏବା, ରେଡ୍ କଲର୍ ଆଉ ନେଭି ବ୍ଲୁ କଲର୍। ଏଥିରେ ଆପଣମାନେ ବ୍ଲାଉଜ୍ ପିସ୍ ୱାର୍କ ବି ପାଇଯିବେ। ଦେଖୁନ୍, ବହୁତ ସୁନ୍ଦର କଲେକ୍ସନଟେ ଇଟା ବି ହେଇଛେ। ଏଇଟା ଦେଖୁନ୍, ହାଫ୍ ହାଫ୍ ଡିଜାଇନ୍ ଉପରେ ଦିଲ୍ ଡିଜାଇନ୍, ସପ୍ଟା ଡିଜାଇନ୍, ମିଲନ ସପ୍ଟା, ହାଫ୍ ହାଫ୍ ଡିଜାଇନରେ ଡିଜାଇନର ସପ୍ଟା ଡବଲ ବର୍ଡର ଉପରେ ଆପଣମାନେ ଏଇ ଶାଢ଼ୀ ପାଇଯିବେ। ଏଥିରେ ବି ଆପଣମାନେ ବ୍ଲାଉଜ୍ ପିସ୍ ୱାର୍କ ପାଇଯିବେ। ଦେଖୁନ୍ କେତେ ସୁନ୍ଦର କଲେକ୍ସନଟେ, ବଢ଼ିଆ ଡିଜାଇନଟେ ହେଇଛେ, ଗର୍ଜସ୍ ଡିଜାଇନଟେ। ତାର ବଡି ସାରା ଦେଖୁନ୍ କେତେ ସୁନ୍ଦର କାମ ହେଇଛେ, ହରିଣ ଡିଜାଇନ ଉପରେ ଅଛେ ଏଇ ଶାଢ଼ୀଟା। ଏଇଟା ଦେଖୁନ୍, ରାମା ଗ୍ରୀନ୍ ଉପରେ ମିଲନ ସପ୍ଟା ଅଛେ, ସିକ୍ସ ବର୍ଡର ଉପରେ ଏଇଟା ବି ପାଇଯିବେ ଆପଣମାନେ, ଡବଲ ମିଲନ ସପ୍ଟା ପାଇଯିବେ ଏଥିରେ, ରାମା ଗ୍ରୀନ୍ ଆଉ ନେଭି ବ୍ଲୁ କଲର୍ ଉପରେ। ଦେଖୁନ୍ କେତେ ବଢ଼ିଆ ତାର ଆଁଚଲ ହେଇଛେ, କେତେ ସୁନ୍ଦର ଲାଗୁଛେ, ବଢ଼ିଆ କଲେକ୍ସନଟେ। ଦେଖୁନ୍ କେତେ ବଢ଼ିଆ ଲାଗୁଛେ, ସୁନ୍ଦର ଶାଢ଼ୀଟେ ହେଇଛେ। ଦେଖୁନ୍ କେତେ ବଢ଼ିଆ ଲାଗୁଛେ, ଆଉ ବହୁତ ବଢ଼ିଆ ତାର ଡିଜାଇନ, କଲର୍ କମ୍ବିନେସନ୍ ବି ବହୁତ ସୁନ୍ଦର ଲାଗୁଛେ। ଏଇଟା ଦେଖୁନ୍, ରେଡ୍ କଲର୍ ଆଉ ବ୍ଲାକ୍ କଲର୍ କମ୍ବିନେସନ୍ ଉପରେ ସପ୍ଟା ଡିଜାଇନ ଇଟା ବି ଆପଣମାନେ ପାଇଯିବେ। ତାର ବ୍ଲୁ କଲର୍ ଆସବା ତାର ଆଁଚଲଟା, ଆଉ ବର୍ଡର ଆସବା ବ୍ଲାକ୍ କଲର୍, ଆଉ ବ୍ଲାଉଜ୍ ପିସ୍ ବି ଆପଣମାନେ ଏଥିରେ ବ୍ଲାକ୍ କଲର୍ ପାଇଯିବେ। ଆଉ ଡବଲ ସପ୍ଟା ଉପରେ ଅଛେ ଏଥି। ଦେଖୁନ୍ କେତେ ସୁନ୍ଦର କଲେକ୍ସନଟେ, ଏଇଟା ବି ବହୁତ ବଢ଼ିଆ ଡିଜାଇନଟେ ହେଇଛେ ଇ ସମ୍ବଲପୁରୀ ଶାଢ଼ୀଟା। ଏଇଟା ବି ଦେଖୁନ୍, ମିଲନ ସପ୍ଟା, ହାତୀ ଡିଜାଇନ, ଟେରାକୋଟା ଡିଜାଇନ ହେଇଛେ, double colour, triple colour, colour combination ଉପରେ ଆସବା ଏଇଟା। ଦେଖୁନ୍, ଏଇଟା ବି ଡବଲ ମିଲନ ସପ୍ଟା ଉପରେ ଆଏବା, ବହୁତ ବଢ଼ିଆ ଲାଗୁଛେ, ସୁନ୍ଦର ଡିଜାଇନଟେ ହେଇଛେ। ଦେଖୁନ୍ କେତେ ସୁନ୍ଦର ଲାଗୁଛେ, ଦେଖିପାରୁଥିବେ ଆପଣମାନେ କେତେ ବଢ଼ିଆ କଲେକ୍ସନଟେ ଏଇଟା ବି। ଦେଖୁନ୍, ଏଇଟା ବି ଦେଖୁନ୍, ଜାମୁନି କଲର୍ ଆଉ ମେହେନ୍ଦି କଲର୍ କମ୍ବିନେସନ୍ ଉପରେ ଅଛେ। ମିଲନ ସପ୍ଟା, ଡିଜାଇନର ସପ୍ଟା ସମ୍ବଲପୁରୀ ଶାଢ଼ୀଟେ, ବ୍ଲାକ୍ କଲର୍ ଆସିଯିବା, ବ୍ରାଉନ୍ କଲର୍ ଆସିଯିବା ତାର ଆଁଚଲଟା, ଆଉ ବ୍ଲାଉଜ୍ ପିସ୍ ବି ତାର ଏଇ ସେମ୍ କଲର୍ ଆସିଯିବା। ଦେଖୁନ୍ କେତେ ୟୁନିକ୍ କଲର୍‌ଟେ ହେଇଛେ, ଏଇଟା ବି ବଢ଼ିଆ ଲାଗୁଛେ। ଏଇଟା ବି ଦେଖୁନ୍, ରାମା ଗ୍ରୀନ୍ କଲର୍ ଆଉ ନେଭି ବ୍ଲୁ କଲର୍ ଗୋଟେ ଡବଲ ବର୍ଡର, ସିକ୍ସ ବର୍ଡର ଉପରେ ଆସବା ଏଇ ସମ୍ବଲପୁରୀ ଶାଢ଼ୀଟା, ମିଲନ ସପ୍ଟା ଉପରେ ଅଛେ। ଦେଖୁନ୍ ତାର ଆଁଚଲର ମୟୂର ଆଁଚଲ ଆପଣମାନେ ପାଇଯିବେ ଏଥିରେ। କେତେ ସୁନ୍ଦର କଲେକ୍ସନଟେ ଦେଖୁନ୍, ରାମା ଗ୍ରୀନ୍ ଉପରେ ଅଛେ, ବହୁତ ବଢ଼ିଆ କଲେକ୍ସନଟେ। ଦେଖୁନ୍ କେନ୍ତା ବଢ଼ିଆ ଲାଗୁଛେ ଏଇ ଶାଢ଼ୀଟା, କେତେ ସୁନ୍ଦର କାମ ହେଇଛେ। ଏଇଟା ବି ଦେଖୁନ୍ କେତେ ବଢ଼ିଆ କଲେକ୍ସନଟେ, ସିକ୍ସ ବର୍ଡର, ସରି, ଫାଇଭ୍ ବର୍ଡର ଉପରେ ଆଏବା, ଜାହାଜ ଡିଜାଇନ ହେଇଛେ ମେହେନ୍ଦି କଲର୍, ବ୍ଲାକ୍ କଲର୍ ଉପରେ। ତାର କଲେକ୍ସନଟା ଦେଖୁନ୍, ମାଛ ଡିଜାଇନ ପଲେଇ ଆଏବା ତାର ଆଁଚଲରେ, ଆଉ ଏଥିରେ ଆପଣମାନେ ବ୍ଲାକ୍ କଲର୍ ପାଇଯିବେ ତାର ବ୍ଲାଉଜ୍ ପିସ୍‌ଟା। ଦେଖୁନ୍ କେତେ ବଢ଼ିଆ ଲାଗୁଛେ ଏଇ ଶାଢ଼ୀଟା, ଦେଖିଲେ ପୁରା ମନ ଭରିଯିବା। ଦେଖୁନ୍ କେତେ ସୁନ୍ଦର ଲାଗୁଛେ, ପୁରା ଗର୍ଜସ୍ ଡିଜାଇନଟେ ହେଇଛେ, ନୂଆ କଲେକ୍ସନଟେ ଏଇଟା ବି ଆସିଛେ। ଦେଖୁନ୍ କେତେ ବଢ଼ିଆ ଲାଗୁଛେ। ଏଇଟା ବି ଦେଖୁନ୍, ରେଡ୍ କଲର୍ ଉପରେ, ସିମେଣ୍ଟ କଲର୍ ଉପରେ ହେଇଛେ ଏଇ ସମ୍ବଲପୁରୀ ଶାଢ଼ୀଟା। ଏଇଟା ବି ଗୋଟେ ବହୁତ ସୁନ୍ଦର ଡିଜାଇନଟେ ହେଇଛେ, ବଢ଼ିଆ କଲେକ୍ସନଟେ ଏଇଟା ବି। ଦେଖୁନ୍, ଏଇଟା ଗୋଟେ ନୂଆ ଡିଜାଇନଟେ ଆସିଛେ, ମେରୁନ୍ କଲର୍ ଉପରେ ପାଇଯିବେ ତାର ଆଁଚଲ, ଆଉ ବ୍ଲାଉଜ୍ ପିସ୍ ବି ଏଥିରେ ଆପଣମାନେ ମେରୁନ୍ କଲର୍ ପାଇଯିବେ। ଦେଖୁନ୍ କେତେ ବଢ଼ିଆ ଲାଗୁଛେ ଏଇ କଲର୍‌ଟା, ତାର କଲର୍ କମ୍ବିନେସନଟା ବହୁତ ସୁନ୍ଦର ଲାଗୁଛେ। ଦେଖିପାରୁଥିବେ, ତାର ଡିଜାଇନଟା ବି ବହୁତ ବଢ଼ିଆ ହେଇଛେ। ଦେଖୁନ୍ କେତେ ବଢ଼ିଆ ଲାଗୁଛେ। ଏଇଟା ବି ଦେଖୁନ୍ କେନ୍ତା ଗର୍ଜସ୍ ଡିଜାଇନଟେ ହେଇଛେ, ପୁରା ହାଫ୍ ହାଫ୍ ଡିଜାଇନ ଉପରେ ଅଛେ, ନର୍ତ୍ତକୀ ଡିଜାଇନ ଅଛେ, ମିଲନ ସପ୍ଟା ଅଛେ। ଦେଖୁନ୍, ପୁରା ଡବଲ ଟ୍ରିପଲ ସପ୍ଟା ଅଛେ, ବଢ଼ିଆ କଲର୍‌ଟେ ଆଉ ବଢ଼ିଆ କଲର୍ କମ୍ବିନେସନଟେ ଅଛେ। ଆପଣମାନେ ଦେଖୁନ୍ କେତେ ବଢ଼ିଆ କଲେକ୍ସନଟେ। ଏଇ ଶାଢ଼ୀଟା ତ ପୁରା ବହୁତ, ମୁଇଁ ତ ଏନ୍ତା ଶାଢ଼ୀ କାହିଁ ନାଇଁ ଦେଖି କେନ୍ସି ଭିଡିଓରେ। ଏଇଟା ଦେଖୁନ୍, ମ୍ୟାଥମେଟିକ୍ସ ସମ୍ବଲପୁରୀ ପିଓର କଟନ୍ ଶାଢ଼ୀ, ବ୍ଲାକ୍ କଲର୍ ଆଉ ରେଡ୍ କଲର୍ କମ୍ବିନେସନ୍ ଉପରେ ଅଛେ। ଦେଖୁନ୍, ବହୁତ ବଢ଼ିଆ ସୁନ୍ଦର ଡିଜାଇନଟେ ହେଇଛେ, ବଢ଼ିଆ କଲେକ୍ସନଟେ। ଦେଖୁନ୍, ଏଇଟା ବି କେତେ ବଢ଼ିଆ ଲାଗୁଛେ ଦେଖବାର୍ କେ, ପିନ୍ଧବାର୍ କେ ବି ବହୁତ ସୁନ୍ଦର ଲାଗ୍‌ବା। ପିନ୍ଧିଥିବେ ବେଲେ ଲୋକ୍ ପଚରୁଥିବେ, ଏଇ ଶାଢ଼ୀଟା କେନୁ ମଗେଇଛନ୍ ବୋଲିକିରି। ଦେଖୁନ୍, କେତେ ବଢ଼ିଆ ହେଇଛେ, ବଢ଼ିଆ କଲେକ୍ସନଟେ ହେଇଛେ। ଦେଖୁନ୍, ବଢ଼ିଆ ଲାଗୁଛେ ବି, ତାର୍ ସାଇନିଂ, ତାର୍ ମାଛ ବର୍ଡର ନାଇଁ ଆସେ ତି। ଏଇଟା ଦେଖୁନ୍, ମିକ୍ସ ଆର୍ ପିଓର କଟନ୍ ଡବଲ ଶାଢ଼ୀ। ଏଇଟା ଡବଲ ସପ୍ଟା, ସରି, ଡବଲ ବର୍ଡର ଉପରେ ଅଛେ ଏଇ ଶାଢ଼ୀଟା। ମେହେନ୍ଦି କଲର୍, କଟନ୍ ସିଲ୍କ ମିକ୍ସ ଉପରେ ଅଛେ ଏଇ ଶାଢ଼ୀଟା। ଦେଖୁନ୍ କେତେ ସୁନ୍ଦର ଡିଜାଇନ ହେଇଛେ, ପୁରା ପାଟ ବାଗି ଲାଗୁଛେ, ସାଇନିଂ ବି ମାରୁଛେ। ଦେଖୁନ୍ କେତେ ବଢ଼ିଆ ଲାଗୁଛେ। ଏଇଟା କଟନ୍ ସିଲ୍କ ମିକ୍ସ ଉପରେ ଆସବା ଏଇ ସମ୍ବଲପୁରୀ ଶାଢ଼ୀଟା, ମେହେନ୍ଦି କଲର୍ ଉପରେ। ଦେଖୁନ୍, ଏଇଟା ବି ଦେଖୁନ୍, କୋଣାର୍କ ମନ୍ଦିର ଡିଜାଇନ ହେଇଛେ, ସୁନ୍ଦର ଡିଜାଇନଟେ ହେଇଛେ, ଆପଣମାନେ ଦେଖିପାରୁଥିବେ କେତେ ବଢ଼ିଆ ସମ୍ବଲପୁରୀ ଶାଢ଼ୀଟେ। ଇଟା ନୂଆ କଲେକ୍ସନଟେ ଆସିଛେ। ସବଟା ଡିଜାଇନ ଅଛେ, ଲାଇନିଂ କାମ ହେଇଛେ ଇଥିରେ। ମେରୁନ୍ କଲର୍ ଇଥିରେ ଆପଣମାନେ ବ୍ଲାଉଜ ପିସ୍ ବି ପାଇଯିବେ, ମେରୁନ୍ କଲର୍ ଇଥିରେ ପାଇଯିବେ ଆପଣମାନେ ତାର ଆଁଚଲ। ଦେଖୁନ୍ କେତେ ଗର୍ଜସ୍ ଡିଜାଇନଟେ ହେଇଛେ, ବଢ଼ିଆ କଲେକ୍ସନଟେ ଦେଖୁନ୍। ପୁରା ସବୁ ବଡି ସାରା ଦେଖୁନ୍ କେତେ ବଢ଼ିଆ କାମ ହେଇଛେ, କୋଣାର୍କ ଡିଜାଇନ ହେଇଛେ, ମନ୍ଦିର ଡିଜାଇନ। ଦେଖି ପାରୁଥିବେ ଆପଣମାନେ, କେତେ ବଢ଼ିଆ ଲାଗୁଛେ ଏଇ କଲେକ୍ସନଟା। ଇଟା ବି ଦେଖୁନ୍, ଗୁଟେ ବଢ଼ିଆ ସୁନ୍ଦର ସମ୍ବଲପୁରୀ ଶାଢ଼ୀଟେ, ବଢ଼ିଆ ଲାଗୁଛେ। ହାଫ୍ ହାଫ୍ ଡିଜାଇନ, ଗଛ ପତ୍ର ଡାଲ, କେତେ ସୁନ୍ଦର କଲେକ୍ସନଟେ ଏଟା। ଦେଖୁନ୍ କେତେ ବଢ଼ିଆ ଲାଗୁଛେ। ତାର କଲର୍ କମ୍ବିନେସନଟା ତ ବହୁତ ସୁନ୍ଦର ଲାଗୁଛେ। ଆପଣମାନଙ୍କୁ କେନ୍ତା ଲାଗୁଛେ ଯେ କମେଣ୍ଟରେ ସିଓର ଜନାବେ। ଆଉ ଯେନ୍ ମାନେ ବି ମୋର୍ ଚ୍ୟାନେଲ୍‌କେ ନୂଆ ଆସିଛନ୍, ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରବାର୍‌କେ ନାଇଁ ଭୁଲବେ। ଦେଖୁନ୍ କେତେ ବଢ଼ିଆ ଲାଗୁଛେ ତାର କଲେକ୍ସନଟା, ବହୁତ ସୁନ୍ଦର ଡିଜାଇନଟେ ହେଇଛେ। ଦେଖୁନ୍ କେତେ ବଢ଼ିଆ ଲାଗୁଛେ। ଏଟା ବି ଦେଖୁନ୍, ବଢ଼ିଆ କଲେକ୍ସନଟେ, ଡବଲ ବର୍ଡର ଉପରେ ଅଛେ, ପୁରା ଚଉଡ଼ା ବର୍ଡର ଉପରେ ଅଛେ, ବଢ଼ିଆ କଲେକ୍ସନଟେ। ଦେଖି ପାରୁଥିବେ ଆପଣମାନେ, ସୁନ୍ଦର କଲେକ୍ସନଟେ ହେଇଛେ ସମ୍ବଲପୁରୀ ଶାଢ଼ୀ। ବହୁତ ଚଉଡ଼ା ବର୍ଡର ସମ୍ବଲପୁରୀ ଶାଢ଼ୀ, ମାଛ ବର୍ଡର ଉପରେ ଆସିଯିବା ଏଇ ଶାଢ଼ୀଟା। ଦେଖୁନ୍ କେତେ ସୁନ୍ଦର ଲାଗୁଛେ, ଆପଣମାନେ ଦେଖି ପାରୁଥିବେ କେନ୍ତା ସୁନ୍ଦର କଲେକ୍ସନଟେ ହେଇଛେ। ତାର କଲର୍ କମ୍ବିନେସନଟା ତ ବହୁତ ସୁନ୍ଦର ଲାଗୁଛେ, ଗର୍ଜସ୍ କଲର୍‌ଟେ ହେଇଛେ। ଦେଖୁନ୍, ବଢ଼ିଆ ସୁନ୍ଦର ଡିଜାଇନଟେ ହେଇଛେ। ବଢ଼ିଆ ସୁନ୍ଦର ଲାଗୁଛେ ଦେଖୁନ୍ ଶାଢ଼ୀଟା ଦେଖବାର୍‌କେ। ଇଟା ବି ଦେଖୁନ୍, ଗୁଟେ ଲୋ ପ୍ରାଇସ୍ ସମ୍ବଲପୁରୀ ଶାଢ଼ୀଟେ। ଦେଖି ପାରୁଥିବେ, ପୁରା ବଢ଼ିଆ କଲେକ୍ସନଟେ ଇଟା ବି ହେଇଛେ। ଡେଲି ୟୁଜ୍ କରବାର୍ ଲାଗି ତ ବହୁତ ସୁନ୍ଦର ହେଇଛେ। ଦେଖୁନ୍ କେତେ ସୁନ୍ଦର ଲାଗୁଛେ ତାର ଶାଢ଼ୀଟା। ଦେଖୁନ୍, ବଢ଼ିଆ ଲାଗୁଛେ ତାର ଡିଜାଇନଟା, ତାର ଆଁଚଲ ଦେଖୁନ୍ କେତେ ବଢ଼ିଆ କାମ ହେଇଛେ। ଦେଖି ପାରୁଥିବେ କେତେ ବଢ଼ିଆ ଲାଗୁଛେ ତାର ଶାଢ଼ୀଟା, କେତେ ସୁନ୍ଦର ଲାଗୁଛେ ଇ ଶାଢ଼ୀଟା। ଦେଖୁନ୍, କାହିଁ ନାଇଁ ପାଇବେ ଏତେ ସୁନ୍ଦର କଲେକ୍ସନମାନେ। ଦେଖୁନ୍, ଆଉ ଏନ୍ତା ନୂଆ ନୂଆ ଭିଡ଼ିଓ ଦେଖବାର୍‌କେ ଚାହିଁବେ ବେଲେ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବାର୍‌କେ ନାଇଁ ଭୁଲବେ। ଏଇଟା ବି ଦେଖୁନ୍, ଗୁଟେ ୟୁନିକ୍ କଲର୍‌ଟେ, ୟୁନିକ୍ ଡିଜାଇନଟେ ଆସିଛେ, ସୁନ୍ଦର ଲାଗୁଛେ ଏଇ କଲେକ୍ସନଟା। ସିକ୍ସ ବର୍ଡର ଉପରେ ଆଏବା ଏଇ ସମ୍ବଲପୁରୀ ଶାଢ଼ୀଟା। ଦେଖି ପାରୁଥିବେ ଆପଣମାନେ କେତେ ସୁନ୍ଦର ଲାଗୁଛେ। ସରି, ସାତଟା ବର୍ଡର ଉପରେ ଆସବା ଏଇ ସମ୍ବଲପୁରୀ ଶାଢ଼ୀଟା। ବ୍ଲାକ୍ କଲର୍ ବର୍ଡର ଆଉ ବଡି ସାରା ପୁରା ସିମେଣ୍ଟ କଲର୍ ଉପରେ ଆଏବା। ଦେଖି ପାରୁଥିବେ ଆପଣମାନେ କେନ୍ତା ସୁନ୍ଦର ଲାଗୁଛେ ତାର କଲେକ୍ସନଟା। ଦେଖୁନ୍ କେତେ ବଢ଼ିଆ ଲାଗୁଛେ, ବହୁତ ସୁନ୍ଦର ଲାଗୁଛେ। ଏଇଟା ଦେଖୁନ୍, ପୁରା ରାମା ଗ୍ରୀନ୍ କଲର୍ ଆଉ ନେଭି ବ୍ଲୁ କଲର୍ ଉପରେ ଟେରାକୋଟା ଡିଜାଇନ କାମ ହେଇଛେ। ବଢ଼ିଆ ଲାଗୁଛେ ତାର କଲେକ୍ସନଟା। ଦେଖୁନ୍ କେତେ ସୁନ୍ଦର ଲାଗୁଛେ ତାର ଡିଜାଇନ, ପୁରା ବଡି ସାରା ବହୁତ ସୁନ୍ଦର ଡିଜାଇନଟେ ହେଇଛେ। ଦେଖି ପାରୁଥିବେ ଆପଣମାନେ, ସୁନ୍ଦର ବଢ଼ିଆ ଲାଗୁଛେ। ଶାଢ଼ୀ ପିନ୍ଧବାର୍‌କେ ବି ବହୁତ ସୁନ୍ଦର ଲାଗ୍‌ବା। ଏଥିରେ ଆପଣମାନେ ବ୍ଲାଉଜ ପିସ୍ ବି ପାଇଯିବେ। ଦେଖୁନ୍ କେତେ ସୁନ୍ଦର।